ଜୁହାର, ଜୟ ମା ସମଲେଇ, welcome back to my vlog channel. ତ ଆଜିକା ଆମେ ଯାଉଛୁଁ ସମଲେଇ ମନ୍ଦିରକେ, କାଏଁ ଯେ କି କୋଭିଡ ପିରିୟଡ଼ ଲାଗି ମନ୍ଦିର ଖୋଲୁ ନାଇଁ ଥାଇ, ପରଦିନ ହିଁ ଖୋଲଲା ମନ୍ଦିର। ତ ବର୍ଷେ 1.5 ବର୍ଷଟେ ଗଲାନ ମନ୍ଦିରର, ମାନେ ମନ୍ଦିର କାଣା, ମାର ଦର୍ଶନ ନାଇଁ କରବାର୍ ତେଲ୍। ଆଉ ଆପଣମାନେ ବି ଯିଏ ଯିଏ ଦୂରୁ ଥିବେ, ଆସି ନାଇଁ ପାରୁଥିବେ, ତ ମୁଇଁ ଦେଖାମି ମନ୍ଦିର ଭିତରକେ। ତ କ୍ୟାମେରା ଏଲାଉ ନାଇନ ଭିଡ଼ିଓ କରବାରଟା, ବଟ୍ ଦୂରୁ ଯାହା ଦେଖବେ, ଦେଖାମା, ଯିମା। ଏଟା ଆମେ କ୍ଷେତ୍ରାଜପୁର ଆଡ଼ୁ ପଲେଇ ଆଇଛୁଁ ବେଲେ ବହୁତଟେ ଭିଡ଼ ହେଇଛେ ଦେଖୁନ୍। ଏଟା ମୁଇଁ ଆସି ସାରିଲିନ ପୁରା ସମଲେଇ ମନ୍ଦିର ପାଖେ। ଆଗ ଆଗାଡ଼ୁ ଢୁକବାର୍ ଲାଗି ଦଉଥିଲେ ଯେ ଏବେକା ହାଡ଼ୁ ଏକ୍ଜିଟ୍ କରିଦେଇଛନ୍, ଆଉ ଇଆଡ଼ୁ ଏଣ୍ଟ୍ରାନ୍ସ ଲାଗି ଇଆଡ଼ୁ ଗେଟ୍ ଦେଇଛନ୍। ତ ଯାଉଁ ଦେଖାମା। ଏଟା ମୋର୍ ମା ଆଉ ଦିଦି କିନା ଯାଉଛନ୍। ଫେନ୍ ଏଟା ସାନିଟାଇଜ୍ କରାହଉଥିଲା। ତ ଏଟା ଆମେ ମନ୍ଦିରନୁ ବାହାରକେ ଆସ୍ଲୁନ ଠିକ୍, ଦେଖି ପାରୁଥିବେ ବେଶୀ ଭିଡ଼ ବି ନାଇଁନ, ଆଉ ପୁରା ଗାଇଡ଼ଲାଇନ୍ ତ ବହୁତ ଷ୍ଟ୍ରିକ୍ଟ ଅଛେ, ମାନେ କେନ୍ସି ବି ଭଗବାନକେ ଛିଁ ନାଇଁ ଦେବାର୍, ଆଉ ଜଷ୍ଟ 5 ସେକେଣ୍ଡ ବି ଠିଆ ନାଇଁ କରବାର୍, ଦେଖଲ ଦର୍ଶନ କଲ କି ବାହାରକେ ଯିବାର୍ ଲାଗି କହୁଛନ୍। ଆଉ ଆଘ ଯେତେବେଲେ ହଉଥିଲା, ପୁରା ମନ୍ଦିର ସବୁଦିନ ଭିଡ଼ ଥିଲା। ଆଜି ଦେଖିପାରୁଛନ୍ ଏତେ ଭିଡ଼ ନାଇଁନ କେନୁ ମନ୍ଦିର, କାଏଁ କି ଆଉ ମଝିରେ ଯେନ୍ ଆପଣମାନେ ଲକଡାଉନ୍ ବେଲେ ଜାଣିଥିବେ କି ସମଲେଇ ମନ୍ଦିରରେ ଦୁଇଥର ନିଆଁ ଲାଗିଥିଲା, ଗୁଟେ ଇନର୍ କେନର୍ ଦୁକାନରେ ହିଁ, ଆଉ ଗୁଟେ ଇଆଡ଼େ ଇ ଆଗ ଇନ ଏଣ୍ଟ୍ରି ଗେଟ୍ ଥିଲା, ଇନ ଦୀପ ଲଗାଉଥିଲା, ହେଇ ଜାଗାରେ ହିଁ, ଇ ଦୁଇ ଜାଗାରେ ମଝିରେ ନିଆଁ ଲାଗିଥିଲା। ବଟ୍ ମା ସଦାବେଲେ ଆମର୍ ସାଙ୍ଗେ ଅଛନ୍। ମାଙ୍କର ଆଶୀର୍ବାଦରୁ କିଛି ବି ନାଇଁ, ଆମେ ସଦାବେଲେ ମାଙ୍କର କାଇଁ ତଲେ ସଦାବେଲେ ଆମେ ଭଲସେ ରହିଯିମା। ଆମେ ବାହାରି ସାଇଲୁନ ମନ୍ଦିରନୁ, ଏଇଟା ଦେଖୁନ୍, ଆଉ ବ୍ୟାକ୍ ସାଇଡ୍ ଆମେ ଚପଲ ରଖିଛୁନ୍, ତ ଯିମୁ ହେନୁ ଚପଲ ପିନ୍ଧମୁ, ଫିର୍ ବାହାରମୁ। ଇନୁ ମତେ ଟିକେ ଟିକେ ଲାଜ ଲାଜ ଲାଗୁଛେ ଭ୍ଲଗ୍ କରବାର୍ ଲାଗି, କାଏଁ କି ମୁଇଁ ଏନ୍ତା ପବ୍ଲିକଲି କେବେ କରି ନାଇଁ ଥାଇ। ସାଙ୍ଗମାନଙ୍କର ସାଙ୍ଗେ ଥିଲା ବେଲେ କରିଥିଲି ପବ୍ଲିକଲି ଭିଡ଼ିଓ, ବଟ୍ ଏଇଟା ମୋର୍ ମା ଆଉ ମୋର୍ ଦିଦି ବି ଅଛନ୍। ଆଉ ହେନ୍ତା ଏକଲା ବି ଆଇଛନ୍ ତ ଟିକେ ଲାଜ ନଇଲା ଲାଗୁଛେ ଆଉ କାଣା। ତ ଆମେ ଚପଲ ପିନ୍ଧଲୁ ନ, ବାହାରମୁ ଏବେକା ଜଷ୍ଟ ହି। ଆଗାଡ଼େ ଗାଡ଼ି ଷ୍ଟାର୍ଟ କରମି, ଯିମୁ। ମା, ଯିମା। ଆଉ ଇନୁ ରବିବାରକେ କମଲି ବଜାର ବଏସି ସମ୍ବଲପୁରର ଯିଏ ତ।